ଆଜ୍ଞା, ଆମର ଡଙ୍ଗର ବୁଢ଼ା, ଯେନ୍ କି ଆମର ଯୁଗ ଯୁଗରୁ 500-700 ବର୍ଷରୁ କିନି ଏଇନା ଯୁଗ ଡଙ୍ଗର ବୁଢ଼ା ପୂଜା କରି ହଉଛନ୍। ଦେଖୁନ୍, ଇଟା ପାସ୍କେ ଟିକେ ଆନନ୍ତୁ ଆଜ୍ଞା, ପାସ୍କେ ଆନ। ଆଉ ଦେଖୁନ୍, ଇଟା ଆମର ଡଙ୍ଗର ବୁଢ଼ା, ସେଟା ଗୁଟେ ଡଙ୍ଗର ବୁଢ଼ା। କାଁ କାଁ ନାଁ ଦେଇଛନ୍ ସେ ଆଗର ପୂର୍ବ ପୁରୁଷ ମାନେ, ଆମେ ଶୁନି ପାର ଆଜ୍ଞା। ଆଜ୍ଞା। ଆମେ ପାଖର ଲୋକ। ଆଜ୍ଞା। ଇଟା ଡଙ୍ଗର ବୁଢ଼ା, ସେଟା ଡଙ୍ଗର ବୁଢ଼ା। ତିନିଟା ଡଙ୍ଗର ବୁଢ଼ା ପୂଜା ପାଉଛନ୍। ଆର୍ ଟିକେ ପାସ୍କେ ନଉନ୍। ରକତ ଧାର ପଡ଼ିଛେ, ଦେଖୁନ୍ ଇଟା। ସବୁବେଲେ ରକତ ଧାର ପଡୁଥିସି। ଏ ଆର୍ ଚଉଲଟା ସବୁବେଲେ ପଡୁଥିସି ଆଜ୍ଞା। ଆପଣ ପାସ୍କେ ଟିକେ ନଉନ୍, ପାସ୍କେ ଟିକେ ନଉନ୍। ସତ୍ କଥା। ଆଜ୍ଞା, ଆମକେ ପାସ୍କେ ଟିକେ ଦେଖୁନ୍। ତାପରେ ଇଟା ଦେଖୁନ୍, ଇଟା ପଇସା। ହଁ। ସବୁ ପଇସା ବି ଚଢ଼ଉଛନ୍ ଆଜ୍ଞା। ପଇସା ବି ସମସ୍ତେ ଚଢ଼ାଉଛନ୍। ଆଜ୍ଞା, ଆଜ୍ଞା, ଆଜ୍ଞା। ଦେଖୁନ୍, ବର୍ତ୍ତମାନ ଦୁଇଟା ଅଛି। ଶୁଣନ୍ତୁ, ଏଇ ଜାଗାରେ ପୂଜା ହଉଛେ ଆଜ୍ଞା, ଡଙ୍ଗର ବୁଢ଼ା କେତେ ବର୍ଷ ହେଲା ଏଇଟା ପୂଜା ହଉଛେ ଆଜ୍ଞା? ଇଟା କେତେ ବର୍ଷ ଆମେ କହି ନାଇଁ ପାରୁ ଆଜ୍ଞା, ଆମର ଜନ୍ମ ଜନ୍ମାନ୍ତରରୁ ଆମେ ଜାନୁଛୁଁ ଇନ ବର୍ଷ ପୂଜା ହଉଛେ। ଆଚ୍ଛା, ଆଚ୍ଛା। ହଁ। ବେଲେ ଏଟା ବର୍ଷକେ ଥରେ ହଉଛେ ଆଜ୍ଞା ଇନ? ହଁ, ଇନ ଦିହାରୀ ପୂଜାରୀ ଯେହେତୁ ଆରାମ, ଦିହାରୀ ପୂଜାରୀ କୌଣସି ଲୋକ ନିନ, ଯିଏ ହେଲା ପୂଜା କଲା, ହଁ, ସବକର ମନସ୍କାମନା ପୂର୍ଣ୍ଣ ହଉଛେ। ଡଙ୍ଗର ବୁଢ଼ା ତ ସବକର ଦେବତା ବୋଲୁନ୍। ସବକର ମନସ୍କାମନା ପୂର୍ଣ୍ଣ ହଉଛେ। ହଁ, ଇଟା ଆମେ ଗ୍ୟାରେଣ୍ଟି ହେ। ଆଜ୍ଞା। ଯେହେତୁ ଆମେ ଦେଖିଛୁ, ଆମେ ଉପଭୋଗ କରିଛୁ, ଆମର କଥା ଆମେ କହୁଛୁ। ଆଜି ଇଟା କେତେ ଜଣ ଆଜି ଇଟା ସେ ମହାପୁରୁ ପାତ୍ ଦେଖବାକେ ଆସିକରି ଡଙ୍ଗର ବୁଢ଼ାନର ଦର୍ଶନ। ଆମେ ଗାଁର ଭଦ୍ର ବ୍ୟକ୍ତି, ଦୁଇ ତିନିଟା ମେମ୍ବର ବି ଆସିଥିଲେ, ପବ୍ଲିକ ବି ଆସିଛନ୍। ଆଜ୍ଞା। ହଁ, ଆମେ ସମସ୍ତେ ଦେଖିଛୁ। ପାଏନ୍ ପୁନ୍ ଆଜ୍ଞା ଝରଣା ଯୋଉ ଝରଣା ଦେଖାମୁ। ହେଟା ଟିକେ ଦେଖାବେ। ଆସନ୍ତୁ, ଝରଣା ଦେଖାମୁ। ଲାଇନ୍ ତେ ଥ ଦର୍ଶକ ବନ୍ଧୁ, ଆଜି ଆମର ଇ ସାହାଜପାଲର ଆମର ଆଜ୍ଞା ମାନେ ଆସିକରି ଇଟା କାଁ ଡଙ୍ଗର ବୋଇଲେ ଆଜ୍ଞା? ଚାନ୍ଦିନୀ। ଚାନ୍ଦିନୀ ଡଙ୍ଗର। ସାହାଜପାଣି ପଞ୍ଚାୟତ, ସାହାଜପାଣି GPର ଚାନ୍ଦିନୀ ଡଙ୍ଗର। ଇଟା ଆମର ୱାର୍ଡ ମେମ୍ବର ବି ଆମର ସାଙ୍ଗେ ଆସିଛନ୍। ବୁଝଲେ କି ନାଇଁ? ଇଟା ଆମର ୱାର୍ଡ ମେମ୍ବର ଆରୁ ଇଟା ସେ ଆମର ମେହେର ଆଜ୍ଞା ଗୁଟେ ଇଟା ଡାକି ନଉଛନ୍। ଦେଖୁନ୍, ଦେଖବେ ଝରଣା କାଣା ଆଜ୍ଞା କ୍ୱାଲିଟି। ଥରେ ଆଏବେ, କାଣା ଦେଖବେ, ବୁଝଲେ କି ନି? ଇନକେ ଆସ୍ଲା ପରେ ଆଜ୍ଞା ଇଠାନେ ଝରଣାରେ ଆପଣ ଯିବାକେ ମନ୍ ନି କରନ୍ ଆଜ୍ଞା। ଆଜ୍ଞା, ଇନୁ ପାଟନାଗଡ଼ ଦିଶି, ପାଟନାଗଡ଼ ଦିଶି ଆଜ୍ଞା ଇନୁ। ଏ ଜାଗାର ଉପରେ ପାଟନାଗଡ଼ ଦିଶୁଛେ ଆଜ୍ଞା। ତାପରେ ଆମେ ଯଦି ସେ ଭବନର ପାତ୍ ଦେଖନୁ, ସେନୁ ବାଦଲି ଗୁମ୍ଫା ଦେଖି ପାରମା। ବାଦଲି ଗୁମ୍ଫା ଇ ଜାଗାରେ ବି ଆଜ୍ଞା, ବାଦଲି ଯେନ୍ ଜାଗାରେ ତାର୍ ମାନେ ରହୁଛନ୍, ବାଦଲି ମାନେ ବି ଇ ଜାଗାରେ ରହୁଛନ୍। ବାଦଲି ଗୁମ୍ଫା ବି ଦେଖି ପାରବେ ଆଜ୍ଞା। ଦର୍ଶକ ମାନଙ୍କୁ ଅନୁରୋଧ କରୁଛୁଁ, ନମସ୍କାର ଆଜ୍ଞା, ଥରେ ଆସନ୍। ଯହନ୍ ଏ ଜଣେ ଜଣେ ଆସିକରି ବି ନିଜର ନିଜର ଜାଗାକେ ଦେଖୁନ୍, କେନ୍ ପ୍ରକାରେ ଦେଖୁନ୍ ଆଜ୍ଞା। ଆକ୍ଚୁଆଲି ଦେଖୁନ୍, ଇଟା ତ ମୁଇଁ ତ ଛୋଟ ୟୁଟ୍ୟୁବର ଅଛେଁ ଆଜ୍ଞା, ହେତେ ବଡ଼ କ୍ୟାମେରା ନି ସେ, ଇଟା ମୋବାଇଲରେ ଏକା କରୁଛେଁ। ଦେଖୁନ୍, ହେଡ଼େ ବଡ଼, ଦେଖୁନ୍ ଆଜ୍ଞା, ଛୋଟ ମୋବାଇଲରେ ଛୋଟ ଦିଶୁଛେ, ବାକି ବଡ଼ ଭାରି ଝରଣା। ଦେଖୁନ୍, କେନ୍ ପ୍ରକାରେ ପାଏନ୍ ହଉଛେ, ଦେଖୁନ୍ ଆଜ୍ଞା ଇଟା। ଦେଖୁନ୍, ଏ ପ୍ରକାରେ ପାଏନ୍ ହଉଛେ, ଦେଖୁନ୍ ଆଜ୍ଞା ଇଟା। ଦେଖୁନ୍, ପୁରା କ୍ୱାଲିଟି ପାଏନ୍ ହଉଛେ ଆଜ୍ଞା ଇ ଜାଗାରେ। ଦେଖୁନ୍, ଦେଖୁନ୍ ଆଜ୍ଞା ଇଟା। ପୁରା ତଲ୍ ତଲ୍ ଆଜ୍ଞା। ଏ ଝରଣାଟା ଇଟା କେନ ବାହାରୁଛେ ଆଜ୍ଞା, ଇଟା ପାଣିଟା ଯାଉଛେ? ଗୁଟେ ଯାଉଛେ ସୁଲିଆ ବାହାରୁଛେ, ଗୁଟେ ଯାଉଛେ ସାହାଜପାଣି। ଆଜ୍ଞା। ସାହାଜପାଣି ସୁଲିଆ ବାହାରୁଛେ। ପୁରା ବେଲଗଛ ଗୁଟେ ଅଛେ। ଆଜ୍ଞା। ସେ ବେଲଗଛ ତଲୁ ଏକା ବାହାରୁଛେ ଆଜ୍ଞା। ଆଚ୍ଛା, ଆଚ୍ଛା। ଇନୁ କେତେ ଦୂର ପଡ଼ବା, କେତେ ମିଟର ତ? ଆପଣକେ 300 ମିଟର ପଡ଼ବା। 300 ମିଟର ତଲେ ଆଜ୍ଞା ଦେଖୁନ୍, ଗୁଟେ ବେଲଗଛଟେ ଅଛେ, ଯେନ୍‌କି ଶିବ ମହାପୁରୁ ତାର୍ ମାନେ ସେ ବେଲପତରକେ ଚଢ଼େଇ ହଉଛନ୍, ସେ ଜାଗାରୁ ଏକା ପାଏନ୍ ଉଦ୍ଘାଟନ ହଉଛେ ଆଜ୍ଞା। ଦେଖୁନ୍, ଦେଖୁନ୍, କେଡ଼େ, ହଁ। ଆଜ୍ଞା, ଆପଣ ଯେନ ଭୋଜି ଭାତି କରିଛନ୍, ସେ ଜାଗା ଟିକେ ଦେଖାବେ। ଦେଖୁନ୍, ପାଏନ୍ ଫ୍ରି ହେବା। ପାଏନ୍ ଦେଖୁନ୍ ଆଜ୍ଞା, ଇନ ଆରୁ ଦେଖୁନ୍ ଆଜ୍ଞା, ଇନ ଏନ୍ତା ଜାଗା ଅଛେ ଆଜ୍ଞା, 64 ପ୍ରକାର ଚେରି ମୂଲିରେ ତିଆରି ହଉଛେ ଆଜ୍ଞା, ଇ ପାଏନ୍ ଆସିଛେ, ବୁଝଲେ କି ନି? ଅଚିନ୍ତା ପିଇବେ ଆଜ୍ଞା। ରୋଗ ଯୋଗ ବି ତାର୍ ମାନେ ଇ ଜାଗାରେ ଜର୍ ମୁର୍ ଟିକେ ଆସ୍ଲା ପରେ ବି ଆଜ୍ଞା, ଇଠାନେ ଚକାଚକ୍ ହେଇ ଭଲ୍ ହେଇକରି ଛାଡ଼ି କରି ଯାଉଛେ। ଅନେକ ପ୍ରକାର ଜିନିଷ୍ ଖାଇ ପାରବେ, ଅନେକ ପ୍ରକାର ପିଇ ପାରବେ। ଦେଖୁନ୍ ଆଜ୍ଞା, ଇଟା ଆମର୍ ଆଜ୍ଞା ମାନେ ନଉଛନ୍ ମତେ, ଇଟା ସେ ତାକର୍ ଯେନ୍ ଜାଗାରେ ରନ୍ଧା ବଢ଼ା କରି କରି ଇ ଜାଗାରେ ଖାନା ପିନା କରବେ, ସେ ଜାଗାକେ ମତେ ପହଞ୍ଚଉଛନ୍ ଆଜ୍ଞା। ଦେଖୁନ୍, ସେଟା ଆମର୍ ଆଜ୍ଞା ମାନେ କେତେଟା ଯେତେବେଲେ ସର୍ ପାଏନ୍ ଭଗବାନର ପାଦ୍ ପଡ଼ିଛେ ବୋଲିକିରି, ସମସ୍ତେ ପଲେଇ ଆସ୍ନୁ। ଆଜ୍ଞା। ସେ ଜାଗାରେ ଖୁସିରେ ଆପଣ ସେ ଯେନ୍ ଅଗରବତୀ ବୁତା ନଡ଼ିଆ ନୁଡ଼ି ସେ ଭଗବାନର ପାଦରେ ଯେନ୍ ଚଢ଼େଇଛନ୍, ଦେଖୁନ୍ ଆଜ୍ଞା, ଦେଖୁନ୍। କେତେ କ୍ୱାଲିଟିଟା ଅଛି ଆମର୍ ଆଜ୍ଞା ମାନେ। ଦେଖୁନ୍, ଇଟା କାଣା ମାଂସ ରାନ୍ଧିଛନ୍ ଆଜ୍ଞା? ହଁ, ହଁ। ଇଟା ଦେଖୁନ୍, ମାଂସ କେତେ ତିଆର୍ କରି ରାନ୍ଧି କରି, ବୁଝଲେ କି ନାଇଁ? ଦେଖୁନ୍। ପାଏନ୍ ଦେଖୁନ୍ ଆଜ୍ଞା, କେନ୍ ପ୍ରକାରେ ପାଏନ୍ ହଉଛେ, ଇଟା ପୁରା ବନ୍ଦ ବଗେରେ। କାଣା ଦୁଇ ପଦ୍ କହେବେ ମେମ୍ବର ଆଜ୍ଞା, ଦେଖୁନ୍। ଏଟା ଆକ୍ଚୁଆଲି ଆଜ୍ଞା, ଆମେ ଚାହୁଁଛୁ ଏଇ ଜାଗାରେ ଗୋଟେ ଚେକ୍ ଡ୍ୟାମ୍ଟେ ହଉ। ଆଜ୍ଞା, ଝୋଲ୍ ଟିକେ ଟିକେ ପକେଇଥନ୍, ଶୁଖା ଦେଇଛେ, ହଁ। ଏଇ ଜାଗାରେ ଗୋଟେ ଚେକ୍ ଡ୍ୟାମ୍ଟେ ହଉ। ହଁ। ଆମର ଓଡ଼ିଶା ଗଭର୍ଣ୍ଣମେଣ୍ଟ ଚାହୁଁ। ହଁ। ଓଡ଼ିଶା ଗଭର୍ଣ୍ଣମେଣ୍ଟକେ ଆମେ ଡିମାଣ୍ଡ କରୁଛୁ ଯେ ଏଇ ଜାଗାରେ ଗୋଟେ ଚେକ୍ ଡ୍ୟାମ୍ ହଉ। ଆଜ୍ଞା। ଆଉ ଏଇ ଜାଗାରେ ପାଣିର ଷ୍ଟୋରେଜ କରାଯାଉ। ହଁ, ହଁ। ଯେନ୍ଟା ହଉଛି ଆମର ଚିରସ୍ରୋତା ନଦୀ ହେ, କିନ୍ତୁ ଆମର ଯେନ୍ ଆପଣ ଚାହୁଁଛନ୍ ଯେ ଇନ ଡ୍ୟାମ୍ଟେ ହେଲେ ଭଲ୍ ହେତା। ଭଲ୍ ହେତା। ଆରୁ ଇନ ମନ୍ଦିର ପୂଜା ପାଠ ହେଇକରି ଆପଣ ଦର୍ଶକ ଦର୍ଶିକା ଯେତେ ଆସିପାରବେ ଆମର ଗାଁକେ, ହେତେ ଭଲ୍ ଲାଗ୍ବା। ବହୁତ ବହୁତ ବଢ଼ିଆ ହେତା। ଆମେ କାଣା ହଉଛେ, ଇ ଜାଗାରେ ଇଟା। ଠିକ୍ ଅଛେ ଆଜ୍ଞା, ବହୁତ ବହୁତ ଧନ୍ୟବାଦ। ଆପଣ ଭୋଜି ଭୁଜା ଖାଉନ୍। ଠିକ୍ ଅଛେ, ମୁଇଁ ଆପଣମାନକୁ ଭଲ୍ ଲାଗଲା ଇ ଜାଗାଟା, ମୁଇଁ ଦର୍ଶକ ଦର୍ଶିକାକେ ସବକୁ ଜଣାଉଛେଁ। ନମସ୍କାର ଆଜ୍ଞା। ନମସ୍କାର।